ଆଜ୍ଞା ନମସ୍କାର, ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଆଜ୍ଞାମାନେ, ଆପଣମାନେ ୟୁଟ୍ୟୁବ୍ ଚଲଉଥିବେ, ୟୁଟ୍ୟୁବ୍ ଚଲାଲା ବେଲେ ଆପଣମାନେ ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ଗାନା ଶୁନି ନି ପାରୁଥିବେ କି ଭିଡ଼ିଓ ଚଲଉଥିବେ ଆଉ ୟୁଟ୍ୟୁବ୍କେ ଯଦି ବନ୍ଦ କରିଦେବେ ବେଲେ ୟୁଟ୍ୟୁବ୍ଟା ବନ୍ଦ ହେଇଯାଉଥିଲା। ତ ଆପଣମାନେ କେନ୍ତା କଲେ ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ଶୁନି ପାରବେ, ତ ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥାନ୍। ଆର୍ ମୋର୍ ଚ୍ୟାନେଲ୍କେ ଯଦି ନୂଆ କରି ଦେଖୁଛନ୍ ବେଲେ ଲାଇକ୍ କରନ୍, ସେୟାର କରନ୍, କମେଣ୍ଟ କରନ୍ ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍। ଆପଣମାନେ ଜାନିଥିବେ କି ଏକ ମାସ୍ ଲାଗି ଯଦି ଆପଣମାନେ 129 ଟଙ୍କା ଭରୁଛନ୍ ବେଲେ ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ଚାଲୁଥିଲା, ବ୍ୟାକଗ୍ରାଉଣ୍ଡ ଗାନା ଶୁନି ପାରବେ ୟୁଟ୍ୟୁବ୍ରୁ। ବାକି ଆପଣମାନେ ବିନା ପ୍ରିମିୟମ୍, ବିନା ପଇସା ଦେଇକରି ବି ଆପଣମାନେ ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ଗାନା ଶୁନି ପାରବେ। ଆପଣମାନେ ୟୁଟ୍ୟୁବ୍ ଦେଖୁ ଦେଖୁ ଫେସବୁକ୍, ହ୍ୱାଟ୍ସଅପ୍ ବି ଚଲେଇ ପାରବେ। ତ ଚାଲନ୍, ଆପଣମାନକେ ସ୍କ୍ରିନ୍ନେ ଇ ଟ୍ରିକ୍ଟା ବତଉଛେଁ। ଆପଣମାନେ ୟୁଟ୍ୟୁବ୍ ଆପ୍ସକେ ଯିବେ। ୟୁଟ୍ୟୁବ୍ ଆପ୍ସକେ ଗଲା ପରେ ଯେନ୍ ଗାନା ଶୁନବାର ଅଛେ ବେଲେ ସେ ଗାନାକେ ପ୍ଲେ କରବେ। ଗାନା ପ୍ଲେ ହେଲା ପରେ ତାକେ ବନ୍ଦ କରିଦେବେ ଆରୁ ସ୍କିପ୍ କଲା ବୋଲି ଆଗ୍କେ କାଟି ଆନବେ ଲାଷ୍ଟ ତକ୍। 1-2 ସେକେଣ୍ଡ ରଖିଥିବେ। ତାପରେ ସେ ଗାନାକେ ତଲକେ ଖସଡ଼ବେ। ତଲକେ ଆସଲା ପରେ ସର୍ଟସକେ ଯିବେ। ସର୍ଟସକେ ଗଲା ପରେ ଗୁଟେ ଦୁଇଟା ଭିଡ଼ିଓ ପ୍ଲେ କରବେ, ଟିକେ ଟିକେ ଦେଖବେ। दोस्तों, एक रेलवे कर्मचारी ट्रेन की पटरी ଆର୍ ଫେର୍ ବେକ୍ କରିଦେବେ। ବେକ୍ କରି କରି ସେ ଭିଡ଼ିଓକେ ଉପରକେ ନେବେ। ଉପରକେ ନେଇଗଲା ପରେ ତାପରେ ପଛକେ ଫେର୍ ସ୍କିପ୍ କରବେ, ଫାଷ୍ଟ ଆଡ଼କେ ଆନିଦେବେ। ଫାଷ୍ଟକେ ଆନଲା ପରେ ଫେର୍ ପ୍ଲେ କରବେ। ପ୍ଲେ କଲା ପରେ ତାପରେ ହୋମ୍ ବଟନ୍କେ ଦବେଇ କରି କାଟିଦେବେ। କାଟିଦେଲା ପରେ ଦେଖବେ, ଆପଣଙ୍କର ଯେନ୍ ଗାନା ଶୁନବାର ଅଛେ ବେଲେ ସେ ଗାନା ବ୍ୟାକଗ୍ରାଉଣ୍ଡନେ ବାଜୁଛେ। ଆପଣମାନେ ଗାନା ଶୁନି ଶୁନି ଫେସବୁକ୍, ହ୍ୱାଟ୍ସଅପ୍ ଜାଣା ବି।